ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା, କିଛି ନୂଆ ତଥ୍ୟ ସାଙ୍ଗେ। ଦର୍ଶକ ବନ୍ଧୁ, ସର୍ବପ୍ରଥମେ ସ୍ୱାଧୀନତା ଦିବସର ଯେନ୍ 80ତମ ବାର୍ଷିକୀ ଉପଲକ୍ଷେ ଆପଣମାନକେ ବହୁତ ବହୁତ ଅଭିନନ୍ଦନ, ଯେନ୍ଟା ଦିନେ 2 ଦିନ ହେଲା ଆପଣମାନେ ପାଳନ କରଲେ। ଦର୍ଶକ ବନ୍ଧୁ, ଆଜ୍ ଫେର୍ ଆମେ ଯୁଗି ଯୁଗେନ୍ ଡ୍ୟାମ୍ ବିଷୟରେ କଥା ହେମା, ଯେନ୍ଟା କି ଏଖେନ୍ ଚର୍ଚ୍ଚାର ବିଷୟ ଅଛେ ସୁନ୍ଦରଗଡ଼ ଜିଲ୍ଲାରେ। ଆଉ ସେ ବିଷୟରେ ମୁଇଁ ଆପଣକେ ଆହୁରି ତଥ୍ୟ ଦେବି, ଯେନ୍ଟା କି ଆପଣମାନେ ଥମ୍ବନେଲ୍ ଦେଖିକିରି ବୁଝି ଯାଇଛନ୍ ଯେ ଆଜ୍ ଆମେ ତାର ଉପରେ ବିଶେଷ ଭାବରେ କଥା ହେମା। ଦର୍ଶକ ବନ୍ଧୁ, ଆପଣ ଦେଖୁନ୍, ଯୁଗି ଯୁଗେନ୍ ଡ୍ୟାମ୍, ଯୁଗି ଯୁଗେନ୍ ଡ୍ୟାମ୍ କହିକିରି ମାନେ ଚର୍ଚ୍ଚା ଜୋର ଧରିଛେ ସୁନ୍ଦରଗଡ଼ ଜିଲ୍ଲାରେ। ଆଉ ସୁନ୍ଦରଗଡ଼ ଜିଲ୍ଲାବାସୀ ବି ଶୁନୁଛନ୍ ସବୁ କଥା, ଦେଖୁଛନ୍ ବି, ଆଉ ଆଶଙ୍କାରେ ବି ଅଛନ୍ ଯେ ଯୁଗି ଯୁଗେନ୍ ଡ୍ୟାମ୍ ହେବା କି ଯୁଗି ଯୁଗେନ୍ ଡ୍ୟାମ୍ ନି ହୁଏ। ଇତାର আগর ଏପିସୋଡ ଯେନ୍ ମୁଇଁ କହିଥିଲି ଯେନ୍ତା, କିନ୍ତୁ କେହି ମାନେ ସ୍ପଷ୍ଟ ଭାବରେ ଜାନି ନି ପାରବାର୍ ଯେ ଆକ୍ଚୁଆଲି ଡ୍ୟାମ୍ ହେବା କି ନି। କାଁଜେ ସ୍ପଷ୍ଟତାର ଅଭାବ ଇ ବିଷୟକେ ଆହୁରି ରୋମାଞ୍ଚିତ କରିକିରି ରଖିଦେଇଛେ। ଦର୍ଶକ ବନ୍ଧୁ, ଯୁଗି ଯୁଗେନ୍ ଡ୍ୟାମ୍ ହେବା କି ନି ହେବା କହିକିରି ତାର୍ ପକ୍ଷରେ ବିପକ୍ଷରେ ବି ଲୋକ୍ ବାହାରି ଯାଉଛନ୍। ଯେନ୍ତା ଯୁଗି ଯୁଗେନ୍ ଡ୍ୟାମ୍ ନି ହଉ କହିକିରି ଗୁଟେ ସଂଗ୍ରାମ ସମିତି ଗଠନ ହେଇଯାଇଛେ, ଆପଣମାନେ ଦେଖୁଛନ୍ ହେତ୍କି ଦିନୁ। କିନ୍ତୁ ଏଖେନ୍ କିଛି ସପକ୍ଷବାଦୀ ବି ଆସିକିରି ମାନେ ସାମ୍ନାକେ ଆପଣ ଇ ଯେନ୍ ଗତ ସ୍ୱାଧୀନତା ଦିବସ ବେଲେ, ଯେନ୍ ଏଖେନ୍ ରିସେଣ୍ଟଲି ଯାଇଛେ, ଯେତେବେଲେ ଉପମୁଖ୍ୟମନ୍ତ୍ରୀ ଆଇଥିଲେ, ସେତେବେଲେ ତାଙ୍କେ ଦେଖା କରିକିରି ଡ୍ୟାମ୍ଟା ହଉ ଆଉ ଅଞ୍ଚଳର ବିକାଶ ହଉ କହିକିରି ସେମାନେ ତାଙ୍କର ଦାବି ପତ୍ର ଦେଇଛନ୍। ଆପଣମାନେ ନିଶ୍ଚିତ ଭାବରେ ବିଭିନ୍ନ ମିଡ଼ିଆରେ ଦେଖିଥିବେ। ଦର୍ଶକ ବନ୍ଧୁ, କେହି କିନ୍ତୁ ଯୁଗି ଯୁଗେନ୍ ଡ୍ୟାମ୍ ନି ହଏ କହିକିରି ଦମ୍ ଧରିକିରି କହି ନି ପାରବାର୍। ଆପଣମାନେ ଦେଖୁଥିବେ ଯେ ନେତା ବି ପଚରେଇ ନି ପାରବାର୍। ନେତାମାନେ, ଇ ସଂଗ୍ରାମ ସମିତି ନେତା କହୁଛେଁ, ଯେନ୍ମାନେ ଯୁଗି ଯୁଗେନ୍ ଡ୍ୟାମ୍କେ ବିରୋଧ କରୁଛନ୍, ସେମାନେ ବି ମାନେ କର୍ତ୍ତୃପକ୍ଷକେ, ଜିଲ୍ଲାପାଳକେ ହଉ କି ଆପଣଙ୍କର ଯନ୍ତ୍ରୀମାନକେ ହଉ କି ସରକାରକେ ହଉ କି ଯେନ୍ତା ନେତା ମନ୍ତ୍ରୀ ଆଏଲେ, ଯେନ୍ତା କି ଆମର୍ MLAକେ ବି ପଚରେଇ ନି ପାରବାର୍, ସ୍ଥାନୀୟ MLA, Talsara MLAକେ ବି ସଂଗ୍ରାମ ସମିତିର ଲୋକ୍ ପଚରେଇ ନି ପାରବାର୍, କି ଆମର୍ MP ମହୋଦୟକେ ବି ଲୋକ୍ ପଚରେଇ ନି ପାରବାର୍ ଯେ ଡ୍ୟାମ୍ ହେବା କି ନି ହଏ କହିକିରି। ଯେନ୍ତା ଉପମୁଖ୍ୟମନ୍ତ୍ରୀ ଆଇଥିଲେ ଓଡ଼ିଶା ସରକାରର, ତାଙ୍କେ ବି ପଚରେଇ ନି ପାରବାର୍ ଯେ ଡ୍ୟାମ୍ଟା ହେବା କି ନି ହଏ। ଯଦି ବା ପଚରଉଛନ୍, ହେଲେ ତାଙ୍କେ ଉତ୍ତର ମିଲି ନି ପାରବାର୍। ଟାଲ୍ ଟୋଲ୍ ନୀତି ମାନେ ସରକାର ନଉଛେ ୟା ପ୍ରଶାସନ ନଉଛେ। ମାନେ ତାଙ୍କେ ପଚରାଲେ ସେମାନେ ଉତ୍ତର ଦଉଛନ୍ ଯେ ଭାଇ, ଯେ ଇନେ ଏତ୍କି ଡେଭଲପମେଣ୍ଟ କାମ ହଉଛେ, ସେନେ ସେତ୍କି ଡେଭଲପମେଣ୍ଟ କାମ ହଉଛେ, ଏତ୍କି କୋଟିର କାମ ହଉଛେ, ସେତ୍କି କୋଟିର କାମ ହଉଛେ, ଫୋର ଲେନ୍ ରାସ୍ତା ହେବା, କୋଣାର୍କକୁଣ୍ଡର ବିକାଶ ହେବା ପର୍ଯ୍ୟଟନ ସ୍ଥଳୀ ରୂପରେ କହୁଛନ୍। କିନ୍ତୁ ଯୁଗି ଯୁଗେନ୍ ଡ୍ୟାମ୍ ହେବା କି ନି ହୁଏ ପଚରେଇ ଦେଲେ ସେ ବିଷୟରେ କିଛି ନି କହେବାର୍। କିଛି ଦିନ ଆଗରୁ ଯେନ୍ତା ତଲସରା MLA, Odisha ସରକାରର ଉପବାଚସ୍ପତି ବିଧାନସଭାର, ସେ ବି କହେଲେ ଯେ ଏତ୍କି ବିକାଶ ହଉଛେ ଆଉ ମୁଇଁ ସବୁବେଲେ ସାଙ୍ଗେ ଅଛେଁ ସ୍ଥାନୀୟ ଲୋକର କହିକିରି। କିନ୍ତୁ ଯୁଗି ଯୁଗେନ୍ ଡ୍ୟାମ୍ ହେବା କି ନି ହୁଏ, ଯୁଗି ଯୁଗେନ୍ ଡ୍ୟାମ୍ ନି ହୁଏ କି ଯୁଗି ଯୁଗେନ୍ ଡ୍ୟାମ୍ ହେବା କହିକିରି ସ୍ପଷ୍ଟ ହିସାବରେ ନି କହେବାର୍। ଉପମୁଖ୍ୟମନ୍ତ୍ରୀ ବି ଆସିଥିଲେ, ସେ ବି ବିକାଶ କଥା କହିଦେଲେ, କିନ୍ତୁ ହେବା କି ନି ହେବା ସେଟା ଗୁଟେ ଲାଇନର କଥା, ସେ ଜିନିଷଟାକେ ସ୍ପଷ୍ଟ ନି କରବାର୍। ହୁଏତ ଯୁଗି ଯୁଗେନ୍ ଡ୍ୟାମ୍ର ଯେନ୍ ବିରୋଧରେ ଯେନ୍ ସଂଗ୍ରାମ ସମିତି ଗଠିତ ହେଇଛେ, ସେ ତାର୍ ନେତାମାନେ MLA, MP ସାଙ୍ଗେ ଚା ପିଉଛନ୍, ସାଙ୍ଗେ ବସା ଉଠା କରୁଛନ୍। ଆପଣମାନେ ସୋସିଆଲ ମିଡ଼ିଆରେ ଫଟୋ ଦେଖୁଥିବେ, ହୁଏତ ସେମାନେ ନିଶ୍ଚିତ ଭାବରେ ଜାଣିଥିବେ। ଅଫ୍ the camera ହଉ କି ପର୍ଦ୍ଦା ପଛଆଡ଼େ ସେମାନେ ହୁଏତ କହୁଥିବେ ଯୁଗିଜୁଏନ ଡ୍ୟାମ୍ ହେବା କି ନି ହୁଏ କହିକିରି, କିନ୍ତୁ ପବ୍ଲିକ ସାମ୍ନାରେ କାଁଜେ କଥା ନି ଆସବାର୍। ଦର୍ଶକ ବନ୍ଧୁ, ମୁଇଁ ତ କହେବି, ଯଦି ସରକାରର ବି ସତ୍ ସାହସ ଅଛେ, ଯଦି ଜିଲ୍ଲାପାଳର ବି ସତ୍ ସାହସ ଅଛେ, ଯଦି ସ୍ଥାନୀୟ MLAର ବି ସତ୍ ସାହସ ଅଛେ କି MP ମହୋଦୟର ବି ସତ୍ ସାହସ ଅଛେ ବେଲେ ସମସ୍ତଙ୍କର ସାମ୍ନାଥି ଆସିକିରି କହୁଁତ୍ ଯେ ଇଟା ହେବା କି ନି ହୁଏ, ପ୍ରୋଜେକ୍ଟଟା ହେବା କି ନି ହୁଏ। ଆଉ ଯଦି ଗୁଟେ କଥା ପଚରା ଯାଉଛେ, ତୁଇ କାଣା ଖାଏଲୁ କହିକିରି, ନି ମୁଇଁ ବଜାର ଯାଇଥିଲି, ପନିପରିବା ଆନଲି, ଔଷଧ ଘିନିକିରି ଆନଲି। ଭାଇ, ସେ କଥା ତ କେହି ନି ପଚରାବାର୍। ତମକେ ପଚରା ଯାଉଛେ ଯେ ଯୁଗିଜୁଗେନ ଡ୍ୟାମ୍ ହେବା କି ନି ହେବା, କିନ୍ତୁ ସେ ବିଷୟରେ ଟାଲଟୋଲ ନୀତି ହିସାବରେ କହୁଛ ଯେ ଏନ୍ତା ବିକାଶ ହଉଛେ, ସେନ୍ତା ବିକାଶ ହଉଛେ। ପଦେ କଥା, ଯୁଗିଜୁଗେନ ଡ୍ୟାମ୍ ହେବା କି ନି ହୁଏ, କି ସେଟା ନେତାମାନେ ପ୍ରେସର କରିକିରି ବନ୍ଦ କରିଦେଲେ, କି ବିଶିଷ୍ଟ ପୁଞ୍ଜିପତିମାନେ, ମାନେ ପୁରା ଭାରତ ବର୍ଷର ବିଶିଷ୍ଟ ପୁଞ୍ଜିପତିମାନେ ପ୍ରେସର ପକେଇକିରି ଯୁଗିଜୁଗେନ ଡ୍ୟାମ୍ ହେବା କହିକିରି ନିଶ୍ଚିତ କରିଦଉଛନ୍। ଆପଣ ବି ଜାନୁଛନ୍, ସାଙ୍ଗେ ସାଙ୍ଗେ ଏନ୍ସି ଜିନିଷ୍ ନି ହୁଏ। କାଁଜେ ଏତ୍କି ବଡ଼ ଡ୍ୟାମ୍ ବନି କାଜେ ଟାଇମ୍ ଲାଗ୍ବା। ଏତ୍କି ବଡ଼ ପ୍ରୋଜେକ୍ଟ ଯେନ୍ ଆମର୍ କିରେଇ ଅଞ୍ଚଳ ଥି ହେବା, ସେଟା ବି ହେଇ କାଜେ ଟାଇମ୍ ଲାଗ୍ବା। ସମସ୍ତେ ଜାନିଛନ୍ ଯେ ସେଥିର୍ ଲାଗି ପାଏନ୍ ଦରକାର। କିନ୍ତୁ ଯଦି ହେବା ତ ହେବା, ଯଦି ନି ହେବା ତ ନି ହେବା, ସେଟା ସ୍ପଷ୍ଟ କରବାର୍ କଥା। ମାନେ ଭାବୁନ୍, ଯେତେବେଲେ ଆନ୍ଦୋଳନ ହଉଛେ, ସ୍ଥାନୀୟ ଅଞ୍ଚଳର ଲୋକମାନେ ଆସିଛନ୍, ଛୁଆ ପିଲା ଧରିକିରି ବି ଆଉଛନ୍, ଆନ୍ଦୋଳନ କରୁଛନ୍ ତାର ବିରୋଧରେ। କିନ୍ତୁ ଯେନ୍ ମାନେ ନେତୃବୃନ୍ଦ ଅଛନ୍, ଯେନ୍ ମାନେ ନେତୃତ୍ୱ ନଉଛନ୍, ସମସ୍ତଙ୍କର ପ୍ରାୟ ଭୁବନେଶ୍ୱରରେ ଘର୍ ଅଛେ, କିନ୍ତୁ ସେମାନେ ସେନେ ବି ଜୀବନ ଯାପନ କରି ଆଇଛନ୍, କରୁଛନ୍ ବି, ତାଙ୍କର ଛୁଆ ପିଲା ବି ସେନେ ରହୁଛନ୍, କିନ୍ତୁ ସେମାନେ ମାଏ ମାଟିର କଥା କହୁଛନ୍। ସେଣ୍ଟିମେଣ୍ଟଟା ଯଦି ଜଣେ ଇନେ ନି ରହେଲା ରେଗୁଲାର, ତାର ସେଣ୍ଟିମେଣ୍ଟ ହେବା କେନ୍ତା ମାଟି ପ୍ରତି, ମା ମାଏଟ୍ ପ୍ରତି? ସେ ନେତାମାନଙ୍କର ଛୁଆ ପିଲାକେ ଇ ଯୁଗିଜୁଗେନ ଡ୍ୟାମ୍ ଯେନ୍ ଆନ୍ଦୋଳନ ଚାଲୁଛେ, ସେଟାକେ ବିରୋଧ କଲା ବେଲେ ତାଙ୍କର ଘରର ଲୋକକେ ସାମ୍ନାଥି ତୁମେ ପାଏବ କେଁ? ନି ପାଅ। କିନ୍ତୁ ସେ ଅଞ୍ଚଳର ଆଦିବାସୀ ଆଉ ଅନ୍ୟାନ୍ୟ ଲୋକ୍ ସେ ତାଙ୍କର ଛୁଆ ପିଲା ଧରିକିରି, ଜନ୍ମିଲା ଛୁଆ ମାନେ 5, 7, 10 ବରଷ ନୁ ନେଇକିରି 5-7 ମାସ, ବର୍ଷେର ଛୁଆକେ ବି ଧରିକିରି ଆସିକିରି ଆନ୍ଦୋଳନ କରୁଛନ୍। କିନ୍ତୁ ନେତାମାନେ ବି ତ ଦେଖାବାର କଥା, ଆମର୍ ପରିବାର ବି ଆନ୍ଦୋଳନ ଥି ସାମିଲ ଅଛନ୍ କହିକିରି, ଆମର୍ ଛୁଆମାନେ ବି ଇ ଆନ୍ଦୋଳନ ଥି ସାମିଲ ଅଛନ୍ କହିକିରି। ସେମାନେ କାଁଜେ ସେଟା ଏକ୍ଜାମ୍ପଲ ସେଟ୍ ନି କରବାର୍? ନେତୃତ୍ୱ ଖାଲି ନେଇଗଲେ ହେବା କେଁ, କୌଣସି ବିରୋଧର ହଉ କି କେନ୍ସି ସପକ୍ଷବାଦିତାର ହଉ? ଲୋକକେ ଦେଖାଇକିରି ବିରୋଧ କରବାର ଅପେକ୍ଷା ମାନେ ଜେନ୍ୟୁନ୍ ହିସାବ ଥି ବିରୋଧ କରିକିରି କୌଣସି କନଷ୍ଟ୍ରକ୍ଟିଭ ଡିସିଜନ୍ ନେବାର କଥା, ଆଉ ସରକାରନୁ ଉତ୍ତର ବି ଆଶା କରବାର କଥା। କିନ୍ତୁ ସେ ହିସାବରେ ଉତ୍ତର ସେମାନେ ପାଇ ନି ପାରବାର୍, ୟା ସେମାନେ ଠିକ୍ ପ୍ରଶ୍ନ ସଂଗ୍ରାମ ସମିତି ସରକାରକେ ହଉ କି ପ୍ରଶାସନକେ ହଉ କି ଜିଲ୍ଲା ପ୍ରଶାସନକେ ସେ ପଚରେଇ ନି ପାରବା ଯେ ଯୁଗିଜୁଗେନ ଡ୍ୟାମ୍ ହେବା କି ନି ହେବା। ଭାବୁନ୍, ଯେନ୍ ମାନେ ଭୁବନେଶ୍ୱର ଥି ରହି ଆସିଛନ୍ କି ରହୁଛନ୍, ତାଙ୍କର ଘର୍ ପରମାନେଣ୍ଟଲି ବନେଇ ଦେଇଛନ୍, ତାଙ୍କର ସ୍ଥାନୀୟ ମାଏଟ୍ ପ୍ରତି କେତେ ସେଣ୍ଟିମେଣ୍ଟ ରହେବା, ଆପଣମାନେ ନିଜେ ହିସାବ କରୁନ୍। ଆମର ତ କାମ ଏ ସମସ୍ତଙ୍କର ସାମ୍ନା ଥି ସତ୍ କଥା ରଖବାର୍। ଯେନ୍ ମାନେ ସପକ୍ଷରେ ବି ଅଛନ୍ ଯୁଗିଜୁଗେନ ଡ୍ୟାମ୍ ହଉ କହିକିରି, ଯେନ୍ ମାନେ ବିପକ୍ଷରେ ବି ମାନେ ଅଛନ୍ ଯେ ଯୁଗିଜୁଗେନ ଡ୍ୟାମ୍ ନି ହଉ କହିକିରି, ଆପଣଙ୍କର ତାର୍ ସପକ୍ଷରେ ବି ଭୋଟ ଦେବାର ଅଧିକାର ଅଛେ, ବିପକ୍ଷରେ ବି ବିରୋଧ କରବାର ଅଧିକାର ଅଛେ, ସମ୍ବିଧାନ ଅଧିକାର ଦଉଛେ। କିନ୍ତୁ ଜେନ୍ୟୁଇନନେସ୍ ହେବାର କଥା କୌଣସି ଆନ୍ଦୋଳନର। ଅନେକ ଲୋକ୍ ସୋସିଆଲ ମିଡିଆରେ କମେଣ୍ଟ କରିକିରି ପ୍ରଶ୍ନ କରୁଛନ୍, ଯୁଗିଜୁଗେନ ଡ୍ୟାମ୍ କିଏ କହୁଛେ ହେବାର କଥା, କିଏ କହୁଛେ ନି ହେବାର କଥା। ମୁଇଁ କିଛି ଦିନ ଆଗରୁ ଯେନ୍ ପ୍ରଶ୍ନ କରିଥିଲି ଯେ କାଁ ଯେ ନେତାମାନେ ସାମିଲ ନି ହେବାର୍ ବେଲେ, ସେଥିରେ କିଛି ଲୋକ୍ ଲେଖୁଛନ୍ ଯେ ସେ ସାମ୍ବିଧାନିକ ପଦ୍ ଥି ଅଛନ୍ କହିକିରି ନେତୃତ୍ୱ ନେଇ ନି ପାରବାର୍ କହିକିରି। କିନ୍ତୁ ସେ ସରକାରୀ କାର୍ଯ୍ୟକ୍ରମରେ ଯୋଗଦାନ କରୁଛନ୍, କରବାର କଥା, କିନ୍ତୁ ପାର୍ଟିର ଇଣ୍ଟରନାଲ କାର୍ଯ୍ୟକ୍ରମରେ ବି ସାମ୍ବିଧାନିକ ଅଧିକାରୀମାନେ ଦେଖାଯାଉଛନ୍, ଫଟୋ ସୋସିଆଲ ମିଡିଆରେ ଭାଇରାଲ ହଉଛେ। ବେଲେ ଇନେ ଲୋକମାନଙ୍କର ହିତ ଲାଗି ତୁମେ କାଁଜେ ସାମ୍ନାଥି ଆସିକରି ଠିଆ ହେଇ ନି ପାରବ? ନିଶ୍ଚିତ ଭାବରେ ଏଇ ବିଷୟରେ ସ୍ଥାନୀୟ ଭୋଟର ତାଙ୍କ ସ୍ଥାନୀୟ MLA କେ ପଚରାବାର କଥା ଯେ ତୁମେ ତ ପାର୍ଟି ମିଟିଂ ଥି ଯାଉଛ ଭାଇ, ଆଉ ଇନେ କାଁଜେ ଠିଆ ନି ହେବାର? ଆଉ ଇନେ ଭୁବନେଶ୍ୱର ନେ ଘର୍ ଥାଇକରି ନିଜର ଛୁଆ ପିଲାକେ ସେନେ ସେଟେଲ କରଉଛ, ପାଠ ପଢ଼ଉଛ, ଆଉ ଇନର୍ ଲୋକକେ ଆନ୍ଦୋଳନ ଥି ସାମିଲ ହୁଅ, ଆଜ୍ 1000 ଆଇଛୁଁ, କାଲ୍ 10,000 ଆଏମୁ, କାଲ୍ ପରଦିନ ଲାଖେ ଆଏମୁ, କହେବାର ଯଥାର୍ଥତା କାଏଁଟା? ସେ ଲାଖେ ଥି ତ ଧନୀ ଧନୀ ଲୋକର ଛୁଆମାନେ ସାମିଲ ନି ଥାନ୍ତ। ଆପଣ ଜାନୁଛନ୍, ପଲସରା ଏରିଆ ହଉ କି ଆମର ସୁନ୍ଦରଗଡ଼ ଜିଲ୍ଲାଟା ଆଦିବାସୀ ଅଧ୍ୟୁଷିତ ଅଞ୍ଚଳ। ଯେନ୍ତା ମୁଇଁ ଦେଖିଲି କିଛି ଦିନ ଆଗରୁ ଆନ୍ଦୋଳନରେ ଆସିଥିଲେ, ଯିଏ ବି ଆସୁଛନ୍ ବିରୋଧ ଆନ୍ଦୋଳନରେ, ସଂଗ୍ରାମ ସମିତି ଯେନ୍ଟା କହୁଛେ, ଯୁଗି ଯୁଗେନ୍ ଡ୍ୟାମ୍ ସଂଗ୍ରାମ ସମିତି, ସେଥି ମାନେ ଛୋଟ ଛୋଟ ଛୁଆକେ ଧରିକରି ଛୁଆର ମା ମାନେ ବି ଆସୁଛନ୍, ଆଦିବାସୀ ଲୋକମାନେ ନିଜର ଛୁଆ ପିଲା ଧରିକରି ଆସୁଛନ୍। ଆଉ ଗଲା ବେଲେ ଚାଲି ଚାଲି ବି ଯାଉଛନ୍, ସେଟା ବି ନିଜର ଆଁଖ୍ ଥି ମୁଇଁ ଦେଖିଛେଁ। ଦର୍ଶକ ବନ୍ଧୁ, ସୁନ୍ଦରଗଡ଼କେ କାଁଜେ ସଂଗ୍ରାମ ସମିତି ବି କ୍ଲିୟର ନି କରବାର୍ ଯେ ଆମେ ପଚରାଲୁ ଆମର MLA କେ ଯେ ଯୁଗି ଯୁଗେନ୍ ଡ୍ୟାମ୍ ହେବା କି ନି ହୁଏ କହିକିରି, ସେ ହେବା କି ନି ହେବା କହେଲେ, କି ଆମର MP କେ ପଚରାଲୁ, ସେ ହେଇଯାଉ କି ନି ହଉ କହିକିରି ଏନ୍ତା କହେଲେ, କି ଯେନ୍ ମ୍ୟାଡ଼ମ୍ ଆସିଥିଲେ ଆମର ଉପମୁଖ୍ୟମନ୍ତ୍ରୀ, ତାଙ୍କେ ପଚରାଲୁ ଆଉ ଯୁଗି ଯୁଗେନ୍ ଡ୍ୟାମ୍ ନି ହୁଏ କି ହେବା ନିଶ୍ଚିତ ଭାବରେ କହେଲେ କହିକିରି କ୍ଲିୟର କଟ୍ ସଂଗ୍ରାମ ସମିତି ବି ନି କହେବାର୍। ଖାଲି ସେମାନେ ଭେଟ୍ ହଉଛନ୍, ଫଟୋ ଫୁଟା ବାହାରୁଛେ। ସେ ଏରିଆ ଥି ଯେନ୍ ମାନେ ସଂଗ୍ରାମ ସମିତି ବନେଇଛନ୍ ଯୁଗି ଯୁଗେନ୍ ଡ୍ୟାମ୍, ସେମାନେ ଫଟୋ ଉଠେଇକିରି ସୋସିଆଲ ମିଡିଆରେ ଛାଡୁଛନ୍, ଆମେ ଏକ ଅଛୁଁ, ଆମେ ବିରୋଧ କରୁଛୁଁ, 8, 10, 15 ଲୋକ୍। କିନ୍ତୁ ଯଦି ସଂଗ୍ରାମ ସମିତି ଉଚିତ ପ୍ରଶ୍ନ ନି ପଚରାବା, ହେଲେ କାଁ ଫାଇଦା? ଠିକ୍ ଅଛେ, ଯଦି ପ୍ରଶ୍ନ ବି ଯଦି ପଚରଉଛେ, ଯଦି ଠିକ୍ ଭାବରେ ଆପଣଙ୍କର MLA, MP ହଉତ୍ କି ଉପମୁଖ୍ୟମନ୍ତ୍ରୀ କି ସରକାର କି ପ୍ରଶାସନ ଆପଣକେ ଉତ୍ତର ନି ଦେବାର୍, ମାନେ ଆପଣଙ୍କର ଓଜନ ସେମାନେ ନି ରଖବାର୍, ଆପଣଙ୍କର ସଂଗ୍ରାମ ସମିତି ଯେନ୍ କୁହାଯାଛନ୍ ଯୁଗି ଯୁଗେନ୍ ଡ୍ୟାମ୍ ବିରୋଧରେ, ସେ ସଂଗ୍ରାମ ସମିତିକେ କିଛି ନି ଭାବବାର୍, ନି ହେଲେ କନଷ୍ଟ୍ରକ୍ଟିଭ ଆନ୍ସର ତ ସିଓର ଦେତା ଯେ ହେବା କି ନି ହୁଏ କହି। ସେ ହିସାବରେ ଆନ୍ଦୋଳନ ଆଗକେ ବଢ଼ତା। ଏଖେନ୍ ତ ସପକ୍ଷରେ ବି ଲୋକ୍ ବାହାରି ଗଲେନ। ଦର୍ଶକ ବନ୍ଧୁ, ଇଟା ହଉଛେ ଯୁଗି ଯୁଗେନ୍ ଡ୍ୟାମ୍ ବିଷୟରେ କୋର୍ କଥା। ଆପଣ ବି ଦେଖୁଛନ୍, ମିଡିଆ ବି ଦେଖୁଛେ, କିନ୍ତୁ ଇ ପ୍ରକାରେ ଆପଣକେ କେହି କହିକେ ଯେ ସାହସ ବି ନି କରନ୍। ଆମର ତ ଇନେ ଜାନିଛନ୍, କଂଗ୍ରେସ ନୁ ନେଇକିରି BJD, BJP ସମସ୍ତେ ମିଳିତ ଅଛନ୍ ସୁନ୍ଦରଗଡ଼ ଜିଲ୍ଲାରେ। ମାନେ କୌଣସି ଆନ୍ଦୋଳନ ଇନେ ସକ୍ସେସ୍ କେନ୍ତା ହେବା, ଯଦି ଲୋକ୍ କମ୍ପ୍ରୋମାଇଜିଂ ସିଚୁଏସନରେ ପଲେଇ ଆସବେ? ବିରୋଧ କରୁଛ ମାନେ ଭଲସେ ବିରୋଧ କର, ସପକ୍ଷରେ ବାହାରୁଛ ମାନେ ପୁରା ଖୁଲାଖୁଲି ସପକ୍ଷରେ ବାହାର। ବିରୋଧ କରୁଛ ମାନେ ପୁରା କ୍ୱେଶ୍ଚନ୍ ପଚରାଅ ଯେ ପଦେ କଥା ଭାଇ ହେବା କି ନି ହୁଏ, ସବକର ସାମନା ଥି କହ। ଆଉ ଇ ବିକାଶ ହଉଛେ, ଏତ୍କି ଫୋର୍ ଲେନ୍ ରାସ୍ତା ହେବା, ଆଉ ଯୁଗି ଯୁଗେନ୍ ଡ୍ୟାମ୍ କେନ୍ତା ହେବା କହିକିରି ଏଟା ଯେନ୍ ମାନେ ବିପକ୍ଷରେ ଅଛନ୍, ସେମାନେ ବୁଝଉଛନ୍, ଏତ୍କି ଡେଭଲପମେଣ୍ଟ କାମ କେନ୍ତା ଯଦି ଆସାଇନ୍ ହଉଛେ, ଯଦି ବିକାଶ ହେବା କହିକିରି। ସେଟା ଉଲ୍ଟିଆ ଲୋକକେ କ୍ୱେଶ୍ଚନ୍ ପଚରଉଛନ୍। କିନ୍ତୁ ପଦେ କଥା ସେମାନେ ଉତ୍ତର ପାଇ ନି ପାରବାର୍ ଯେ ଯୁଗି ଯୁଗେନ୍ ଡ୍ୟାମ୍ ହେବା କି ନି ହୁଏ। ଦର୍ଶକ ବନ୍ଧୁ, ଆଜ୍ ଏତ୍କି କହେବି, ଆଗାମୀ ଦିନ ଥି ଆମେ ଫେର୍ ଇ ବିଷୟରେ କଥା ହେମା। ଆପଣ ଏ ବିଷୟରେ କାଣା ଭାବୁଛନ୍? ଆପଣଙ୍କର ମତାମତ ନିଶ୍ଚିତ ଭାବରେ କମେଣ୍ଟ ମାଧ୍ୟମରେ ମତେ ଜନଉତ୍। ଆଉ ଯଦି ଏ ବିଷୟରେ କିଛି ଆପଣଙ୍କର ଡାଟା ଅଛି, ହେଲେ ସେଟା ବି ନିଶ୍ଚିତ ଭାବରେ କମେଣ୍ଟ ମାଧ୍ୟମରେ ଜନଉତ୍, ଆମେ ସର୍ବସମ୍ମୁଖରେ ଆନମା। ଆଉ ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ, ମତେ ସପୋର୍ଟ କରିକେ ଚାହୁଁଛନ୍, ବୋଲେ ମୋର୍ ଫେସବୁକ୍ ଭିଡିଓକେ ସବସ୍କ୍ରାଇବ୍ କରୁନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ଆପଣକେ ଲାଗୁଛେ ଯେ ଇ ଚ୍ୟାନେଲ୍କେ ଆହୁରି ବଢ଼ାବାର୍ କଥା ଆଉ ଜେନ୍ୟୁନ୍ ଭଲ୍ ଭିଡିଓ ସବୁ ଆଉଛେ, ହେଲେ ନିଶ୍ଚିତ ଭାବରେ ଆପଣମାନେ ଇ ଭିଡିଓକେ ବହୁତ ମାତ୍ରାରେ ସେୟାର କରୁନ୍। ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍ ଆଉ ଦୁସରାକେ ବି ସବସ୍କ୍ରାଇବ୍ କରିକାଜେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।